ଆଉ ଇଟା ମୁଇଁ ପୂଜା ଘରକେ ପଲେଇ ଆସ୍ଲି। ଆଉ ଇଟା ମା ଲକ୍ଷ୍ମୀ ଧୁଇବାର୍ ଲାଗି ମୁଇଁ ପାଏନ୍ ଥି ଦେଇ ଦେଇଛେଁ, କାଣା କି ମହୁ ଟିକେ ଦେଇ ଦେଇଛେଁ, ଆଉ ଆଦେ ମହୁ ଆଉ ଅଁଲା ପତର୍ ଟିକେ ଆଉ ହଲ୍ଦି ଟିକେ ଦେଇ ଦେଇକରି ମୁଇଁ ଧୁଇ ଦଉଛେଁ। ଆଉ ମୋର୍ ମା ବି ହେନ୍ତା ଧୁଇସି। ତ ମୁଇଁ ମୋର୍ ମା ଯେନ୍ତା ଧୁଇସି, ମୁଇଁ ବି ହେନ୍ତା ଧୁଇ ଦଉଛେଁ ସବୁକେ, ମା ଲକ୍ଷ୍ମୀ ଯେତ୍କି ଅଛନ୍ ସବୁ। ଆଉ ଆଏଜ୍ ଟିକେ ମତେ ସକାଲୁ ଟିକେ ଏନ୍ତା ଭଲ୍ ନାଇଁ ଲାଗ୍ଲା ଟିକେ, ପେଟ୍ଟା ଟିକେ ଏନ୍ତା ଯେ କିନି ସେ ବାହାରି ଯାଉଛେ, ପିତ୍ତ ଟିକେ ବାହାରି ଯାଉଛେ। ତ ସକାଲୁ ଟିକେ ବାନ୍ତି ହେଇଗଲା। ତ ମୁଇଁ ବେଶୀ ପୂଜାର ଖାଲି ଟିକେ ବାଗିର୍ ଭିଡ଼ିଓ ଆପଣମାନକେ ଦେଖାବି। ଆଉ ଯେନ୍ ଲାଷ୍ଟ ଆଡ଼କେ ଯେନ୍ ବାହାରେ ଯେନ୍ ପୂଜା ନି କରସନ୍ କେଁ, ହେଟା ମୁଇଁ ନି ଦେଖେଇ। ଖାଲି ଇଟା ଘରେ ପୂଜା ରୁମ୍ରେ ଯେତ୍କି ମୁଇଁ ପୂଜା କଲି, ଆପଣମାନକେ ଇଟା ଇ ଭିଡ଼ିଓରେ ସେୟାର କରବି। ଆଉ ଇଟା ମୁଇଁ ସବୁ ମା ଲକ୍ଷ୍ମୀ ସବୁ ଇଟା ଧୁଇ ସାରିଦେଲିନ ଏଖେନ୍। ଆଉ ଏଖେନ୍ ପାଏନ୍କେ ମୁଇଁ ନେବି ଆଉ ସେନେ ଇ ଚଉଁରାନେ ତୁଲସୀ, ମାନେ ତୁଲସୀ ଗଛ୍ନେ ଇ ପାଏନ୍କେ ମୁଇଁ ଯାଇ, ମାନେ ସେନେ ଯାଇକରି ଦେଇଦେବି। ଆଉ ଇଟା ମୁଇଁ ଏଖେନ୍ ପଲେଇ ଆସ୍ଲି ସେ ପାଏନ୍କେ ଦେଇକରି। ଆଉ ଇଟା ସେ ଚାଉଲ୍କେ ଫେର୍ ଧୁଇବାର୍ ଲାଗି ନେଇଥିଲି। ବସ୍ ମହାଲକ୍ଷ୍ମୀ ଯେନ୍ ଦେବି ଚାଉଲ୍କେ, ଏଟା ଧୁଇ ଧୁଆ କରି ଫେର୍ ଆନ୍ଲି। ଆଉ ସେନେ ଇଟା ଫେର୍ ସେ ରୁମ୍କେ ଯାଇଥିଲି ମୁଇଁ ରନ୍ଧା ଘର୍କେ, କାଣା ଗୁଟେ ପାସ୍ରି ଦେଇଥିଲି ଆନ୍ବାର୍ ଲାଗି, ତ ଯାଇଛେଁ ଏଟା ଆନ୍ବାର୍ ଲାଗି। ଆଉ ଇଟା ମୁଇଁ ପଲେଇ ଆସ୍ଲି ଫେର୍। ଆଉ ଉଠ୍ ବସ୍, ଉଠ୍ ବସ୍ ଲାଗିଛେନ, ପୂଜାଟେ କଲେ ଇଟା ନିନ, ସେଟା ନିନ। ସବୁ ରଖିଦେଇଥିଲି ରାତି, ହେଲେ ବି ମାନେ ସବୁ ସର୍ତା ନି ହଏ। ତ ଇଟା ମୁଇଁ ଗଡୁଥି ପାଏନ୍ ଆନ୍ଲି, ଆଉ ଇଟା ଆମ୍ ପତର୍ ଦେଲି, ତାର୍ ଉପରେ ମୁଇଁ ଚାଉଲ୍ ଯୁଡ଼େ ଦେଲି, ତାର୍ ପରେ ସୁପାରୀଟେ ଦେଲି ସେଥି, ଇ ସୁପାରୀ କହେସିଁ, ହଡ୍ଡା ଗୁଟେ ଦେଲି କଲସ୍ ଥି। ଆଉ ଏଖେନ୍ ଇଟା ମୁଇଁ ସେ ଦୀପ ଜାଲ୍ବି। ଆଉ ମା ଲକ୍ଷ୍ମୀ ମାନକେ ମୁଇଁ ସବୁ ଇଟା ରଖିଦେଇଛେଁ ପୂଜା କରବାର୍ ଲାଗି ମୁଇଁ ଥାଲି ଥି, କାଏଁ ଯେ କି ସେ ଆଦେ ଖଟ୍ଲି ଥି ଅଛେ ଯେ କିନି ସେଥି ନି ଧରନ୍ ତ ସବୁ, ବେଲେ ମୁଇଁ ଥାଲି ଥି ସବୁ ରଖିଦେଇଛେଁ, ସବୁ ଥାଲି ଥି ମଡ଼େଇ ଦଉଛେଁ। ଆଉ ଏଟା ମୁଇଁ ଦୀପ ଦୁପା ସବୁ ବାହାର୍ କଲିନ। ଆଉ ଏଇଟା ଅଗରବତୀକେ ଏଇଟା ଆନୁଥିଲି। ଆଉ ଏଖେନ୍ ଏଇଟା ମୁଇଁ ଦୀପ ଜାଲ୍ବି। ଆଉ ପୂଜା କଲେ ତ ପହଲା ଦୀପକେ ଜାଲ୍ଲେ ସବୁ ପୂଜା ପାଠ୍ କରି ହେସି। ଦୀପ ଜାଲ୍ବ ବେଲେ ପହଲା। ଆଉ ଏଇଟା ମୁଇଁ ଦୀପ ଜାଲି ସାରିଦେଲି। ଆଉ ଏଖେନ୍ ମୁଇଁ ମା ଲକ୍ଷ୍ମୀକେ ଏଖେନ୍ ମୁଇଁ ମଖାବି ସିନ୍ଦୁର୍, ସିନ୍ଦୁର୍ ଟିକେ ଦେବି। ସବୁ ଭଗବାନ୍କେ ମଖାବାର୍ ଲାଗି ଯେନ୍ତା ହେଲେ ବି ବେଲ୍ ଲାଗ୍ସି। ଆଉ ଇଟା ପଛଆଡ଼େ ଥିଲା ସେ ସିନ୍ଦୁର୍ ଡବାଟା, ତ ମୁଇଁ ଏଟା ଆନ୍ଲି। ଆଉ ଏଟା ଦେଖୁନ୍, ସବୁ ମୁଇଁ ମଖେଇ ଦଉଛେଁ। ଆଉ ଇଟା ତ 3 ନମ୍ବର୍ ଗୁରୁବାର୍ ସର୍ଲା, ଆଉ ଲାଷ୍ଟ ଗୁରୁବାର୍ଟା ସଂକ୍ରାନ୍ତି ପଡୁଛେ। ତ ପୂଜା ପାଠ୍ ତ ଯେନ୍ତା ହେଲେ ବି ଟିକେ ବାଗିର୍ ପୂଜା ପାଠ୍ କରିଦମୁ, କିଛି ବନାବୁନି କିଛି ନି କରୁଁ। ଆଉ ଇଟା ଫେର୍ ସେ ଧାନ୍ଟା ମୁଇଁ ହେ ଉପରେ ରଖିଦେଇଥିଲି, ତ ଇଟା ମୁଇଁ ଏଖେନ୍ ଆନ୍ଲି। ଏଖେନ୍ ମଢ଼ାଲା ବେଲେ ଏଖେନ୍ ମୁଇଁ ସେଥି ଦେବି। ଆଉ ସକାଲୁ ଇଟା ମୁଇଁ ଅନ୍ଧାରୁ ଉଠିଲି। ଅନ୍ଧାରୁ ଉଠିଲି କହେଲେ ଏନ୍ତା ଉଠିଲି, ବଣ୍ଡା ବଣ୍ଡି କରବାର୍କେ ଆଜ୍ ବେଲ୍ ମାନେ ଲାଗିଯିସି ଅଧା ଘଣ୍ଟା ସବୁ। ଆଉ ଇଟା ମୁଇଁ ଇଟା ଚାଉଲ୍ ଇଟା ମା ଲକ୍ଷ୍ମୀ ନେ ଏଖେନ୍ ଇଟା ଦେବି। ଆଉ ଆପଣମାନେ କେନ୍ତା କେନ୍ତା କରସନ୍ ପୂଜା ପାଠ୍ ଯେ, ମୁଇଁ ତ ଯେନ୍ତା ଜାନ୍ସି ହେନ୍ତା କରସି। ଆଉ ଭୁଲ୍ ହେଇଥିଲେ ବି ବତାବେ, ଆଉ କମେଣ୍ଟ କରିକିରି ବତାବେ କି ଆପଣମାନେ କେନ୍ତା କରସନ୍ ଭିଡ଼ିଓଟା। ଆଉ ମୁଇଁ ତ ଏନ୍ତା କରସି। ସବକରି ଗୁଟେ ତ ଗୁଟେ ଗୁଟେ ପୂଜା କରବାର୍ ମାନେ ତରିକାଟା ଅଲଗା ଅଲଗା ଏ। ମାନେ ଯେ ଯେନ୍ତା ଜାନସନ୍ ହେନ୍ତା ପୂଜା ପାଠ୍ କରସନ୍। ଆଉ ସବକରି ପୂଜା ପାଠ୍ଟା ଅଲଗା ଅଲଗା ଏ। ତ ନିଜର୍ଟା ଯେନ୍ତା ଲାଗ୍ସି କହ, ଅଲଗା ଲୋକଟା ଦେଖିଲେ ଫେର୍ ଆମର୍ ଲେଖେ ଆଉ ଥୁରେ କରବେ, ତାକର୍ଟା ବି ହେନ୍ତା, ତାପରେ ଯେନ୍ତା ଜାନସନ୍ ହେନ୍ତା କରସନ୍। ତ ଇଟା ମୁଇଁ ସବୁ ଚାଉଲ୍ ଚୁଲା ଇଟା ଦେଇ ସାରଲିନ। ଇଟା ଯେନ୍ ଅଛେ, ସୁପାରୀ ଜି, ହଁ, ସୁପାରୀ ଯେନ୍ ତିନିଟା, ସେଟା ମୁଇଁ ଦଉଛେଁ। ଆଉ ମୁଇଁ ଏଥି ପଏସା କଏନ୍ ବି ରଖିଛେଁ, ତ ସେଟା ବି ମୁଇଁ ଦଉଛେଁ। ଆଉ ଏଟା ଏଖେନ୍ ଦେଇ ସାରିଦେଲି। ଆଉ ଏଖେନ୍ ଫୁଲ୍ ଦେବି, ହଁ, ଧାନ୍ ଦେବି, ଆଉ ତାର୍ ପରେ ଫୁଲ୍ ମାନକେ ସବୁଆଡ଼େ ମୁଇଁ ଇଟା ଦେବି, ଦଉଛେଁ। ଆଉ ଫୁଲ୍ ଫୁଲା ଦେଇ ଇଟା ସାରଲା ପରେ ଏଖେନ୍ ମୁଇଁ ସେ ଦୁବକେ ଦେବି। ଆଉ ସେ ଦୁବ୍ଟା ଗନିଥିଲି 10ଟା, ବାକି ଫିର୍ ପଡ଼ି ପୁଡ଼ା ଦେଇਥੇ, ବାକି କାଣା କହେଲି, ଆଉ ଫେର୍ ଇଟା ସେ ଦୁବକେ ଆଉ ଥରେ ଗନି ଦଉଛେଁ। ଆଉ ଯେନ୍ତା ହେଲେ ବି ଇଟା 10ଟା ଦୁବ ଇଟା ମୁଇଁ ଦେଇଛେଁ। ଆଉ ଇଟା ଅଁଲା ଡାଲ୍, ମାନେ ଅଁଲା ପତର୍ ଡାଲ୍ ଏ କହ, ସେଟା ଅଁଲା ଡାଲ୍ ବି ଦଉଛେଁ। ଆଉ ମୋର୍ ପାଖେ କିନି ସେ ଲାଲଟୁନ୍ କପଡ଼ା ଯେନ୍ ଥିଲା ସେଟା କିନି ସେ ମୂଷା ବୁହି ନେଇଗଲା। ତ ରାତି ପୂଜା ଘରକେ ଢୁକସି ଆଉ ପୁରା ନା ସବୁ ଫୁଲ୍ ଫୁଲା ଇଦି ସେଦି କରିଦେସି, ଆଉ ସେ ଲାଲ୍ କପଡ଼ାକେ କାଟି କୁଟା କରି ପୁରା ଅବସ୍ଥା କରିଦେଇଥିଲା। ତ ମୁଇଁ ଆଉ ଆନିନି କହିନ, ଆଉ ଲାଲଟୁନ୍ କପଡ଼ା ଆଉ ନି ଦେଇ, ଏନ୍ତା ମୁଇଁ ବସେଇ ଦେଇଛେଁ। ଆଉ ଇଟା ମୁଇଁ ପୂଜା ମାନେ କଲି, ଆଉ ଇଟା ଭଗବାନ ଇ ମା ଲକ୍ଷ୍ମୀ ନେ କଦେଲ୍ ଟିକେ ପାଏନ୍ ଛଣେଇ ଦେବି ଏଖେନ୍। ଆଉ ପଛେ ରନ୍ଧା ବଢ଼ା କରବି, ଆଉ ପିଠାପନା ପଛେ ଯେନ୍ଟା ବି ବନାବି, ପଛେ ଭୋଗ୍ ଲଗାବି। ଆଉ ଏଖେନ୍ ଇଟା ମୁଇଁ କେଲା ଯୋଡ଼େଟା ପାଏନ୍ ଛଣେଇ ଦଉଛେଁ। ଆଉ ଇଟା ମୁଇଁ ଅଗରବତୀ ଯୋଡ଼େ ବାହାର୍ କଲି। ଆଉ ଇଟା ଏଖେନ୍ ମୁଇଁ କରୁଛେଁ। ଆଉ ଇଥି କିନି ମୁଇଁ ସେ ଧୂପ୍ ଟିକେ ଦେବି। ଏଖେନ୍ ଇଟା ପୂଜାପୂଜି କରି ସାରଲେ ମୁଇଁ ବାହାରେ କାଠ୍ ଯୁଡ଼େ ରଖିଛେଁ। ମାନେ ସେ ଛୋଟ୍ ଛୋଟ୍ ଟୁକଡ଼ା ଟୁକଡ଼ା ରଖିଛେଁ, ସେଟାକେ ମୁଇଁ ଏଖେନ୍ ଜଲେଇ ଦେବି। ଧୂପ୍ ଟିକେ ଦେଲେ କାଁଜେ କି ଭଲ୍ ଲାଗ୍ସି ସବୁଆଡ଼େ। ଘର୍ ଭିତରେ ମାନେ ସବୁଆଡ଼େ ଧୂପ ଟିକେ ଦେଇଦେଲେ ଘର୍ ରୁମ୍ ମାନକେ, ପୂଜା ରୁମ୍, କାଁଜେ ପୂଜା କଲେ ବି ବୁନି ସବ୍ ଭଲ୍ ଲାଗ୍ସି। ଆଉ ହେନ୍ତା ଧୂପ ଟିକେ ଟିକେ ଦେବାର୍ କଥା ଘରେ, କାଁଜେ କି ଘରଟା ବି ମାନେ ଭଲ୍ ଏ କହ ଦେଲେ। ଆଉ ମା'ଙ୍କର କାଣା, ମା ଲକ୍ଷ୍ମୀ କେନେ ପିଠା ପନା ଖାଉଛନ୍ କି ଘରେ? ଇଟା ଛୁଆ ପିଲା ଥିଲେ ଇଟା ପିଠା ପନା ହେଟା ଆମେ ଆମର୍ ପେଟ ଲାଗି ଖାଲି ବନଉଛୁଁ। ଆଉ ମା ଲକ୍ଷ୍ମୀ କାଣା ଖାଲି ତାକର୍ ଧୂପ୍ ଗୁଡ୍ ଯେନ୍ କୁହୁଲା ଟିକେ ଯେନ୍ ପାଏବେ, ହେଟା ତାକର୍ ଖାଦ୍ୟ ଏ। ଆଉ କେନେ ପିଠା ପନା ଖାଉଛନ୍ କି? ବାକି ଘରେ ଛୁଆ ପିଲା ଥିଲେ ଯେନ୍ତା ହେଲେ ବି ପୂଜାଟେ କରବ ଆଉ ପିଠା ପନା ଯୁଡ଼େ ନି ବନାଲେ ଭଲ୍ ନି ଲାଗେ। ତ ହେଟା। ଆଉ ଏଟା ମୁଇଁ ସାରିଦେଲି, ପୂଜା କରି ସାରିଦେଲି। ଆଉ ଏଖେନ୍ ଇଟା ମୁଇଁ ବାହାର୍ ଆଡ଼େ ଯିବାର୍ ଲାଗି ଇଟା ମୁଇଁ ସେ ଫୁଲ୍ ଫୁଲା ସବୁ ଇଟା ଗୁଟେ ଇଏଥି ବାହାର୍ କରୁଛେଁ। ଆଉ ଏତ୍କି ନ ମୁଇଁ ବାହାରର୍ଟା ନି କରି, ବାହାରର୍ଟା ଯେନ୍ କଲି ନି ଦେଖେଇ, ହେତ୍କି ବେଲେ କାଁ ହେଲା ଯେ ମୋର୍ ପେଟ୍ଟା ଟିକେ ମାନେ ଘଣ୍ଟଲାଲା ଘଣ୍ଟଲାଲା ଲେଖା ଲାଗଲା, ପୁରା କେନ୍ତା ବାନ୍ତି ବାନ୍ତି ଲେଖା ଲାଗଲା ଯେ କାଁ ହେଲା ଯେ, ଆଉ ବାନ୍ତି ବି ହେଇଗଲା ଟିକେ। ପୂଜା କରି ସାରଲି ଆଉ ଟିକେ ବାନ୍ତି କଲି, କାଁଜେ ପିତ୍ତ ଟିକେ ମୋର୍ ଦେହେଁ ଟିକେ ଜହ ଟିକେ ବାହାରି ଯିସି ତ, ଆଉ ଖଟା ଟିକେ ମୁଇଁ ଜହ ଖାଇଦେସି, ଖଟା ଖୁଟି ଟିକେ, ଆଉ ହେଥିର୍ଲାଗି ବାନ୍ତି ହେଇଗଲା। ଆଉ କମ୍ କରବି କହେସି, ଖଟା ନି ଖାଏ, ନି ଖାଏ କହିକିରି ଭାବସିଁ, ଲେକିନ୍ କାଁ କରବ, ସେ ଆଚାର୍ ଡବା ଉପରେ ମଢ଼ାଲା ହେଇଛେ, ତ ଭାତ୍ ଖାଏଲା ବେଲେ ସେ ଆଚାର୍ ଡବାଟା ଆଖି ସାମ୍ନାଥି ଥିସି, ତ ସେ ଖଟା ଟିକେ ନି ଚିଟକିଲେ ଭାତ୍ ଯୁଡ଼େ ବି ନି ଯାଏ ସବ୍ ତଣ୍ଟି ଦି। ତ ଏଟା ଅଭ୍ୟାସ୍ ହେଇଯାଇଛେ। ଆଉ ମୁଇଁ ଧୀରେ ଧୀରେ କମ୍ କରବି ଭାବୁଛେଁ, ବାକି କାଁ କରବ, ସେ ଖଟା ଟିକେ ଚିଟକିବି ବେଲେ ଭାତ୍ ଯୁଡ଼େ ଯିସି। ତ ହେଟା ମୋର୍ ଅସୁବିଧା ହେଇଯାଉଛେ। ଆଉ କେନ୍ତା କଲେ ଖଟାଟା ଛାଡ଼ବି ଯେ ମତେ ଚିନ୍ତା ଲାଗଲାନ। ସେ ଖଟାକେ ଛାଡ଼ି ନି ପାରବାର୍, ଗୁଟେ ସେ ନିଶା ଟାଇପ୍ର ହେଇଗଲାନ ଖଟାଟା। ଆଉ ଥିସି ଗୁଟେ ଗୁଟେ ଅଭ୍ୟାସ, କାଁ କରବ। ଆଉ ସେ ମୋର୍ ଲାଗି ବୋଲି ସେ ଛୁଆମାନେ ବି ଚିଟକିସି ବେଲେ, ଆରେ ମୋର୍ ସାଙ୍ଗେ ସେ ଛୁଆମାନେ ବି ଶିଖି ଯାଇଛନ୍। ଆଉ ସେ ମୋର୍ ବେଟା ଯେନ୍ ଅଛେ ଯେ ତ ତାକେ ଦାଇଲ୍ ଟିକେ ହେଇଯିବା ଆଉ ଖଟା ଟିକେ, ଦାଇଲ୍ ଟିକେ ହେଇଯିବା ବେଲେ ଭଜା ଭୁଜି ଯେନ୍ ଭଜା କରିଥିବ ବେଲେ ବି ନି ଖାଏ, ଖଟା ଟିକେ ଚିଟକିସି ବେଲେ ଖାଏସି ମୋର୍ ସାଙ୍ଗେ। ଆଉ ତାପନେ ବି ଅଭ୍ୟାସ କରିଦେଲାନ ବେଲେ ଏଥର ମୁଇଁ ଏନ୍ତା ଗାଏଲ୍ ଖାଏବି କହେଲା ବେଲେ ତାହାକେ କାଏଲ୍ ଗାଏଲ୍ ଲାଗିଛେଁ, ଖାନି ଖଟା ଖୁଟି କହିକିରି। ଆଉ ସେ ରାତି ହେଲେ ବି କାଁ କରବ, ସେ ଖଟା ଟିକେ କିନି, ରାତି ହେଲେ ବି ମା ଦିଅ କହେସି ବେଲେ କାଏଲ୍ ରାତି ଗାଏଲ୍ ଲାଗିଲେ ଖାଏବୁ ନି କହିଲି ବେଲେ ଏଟା ମାନେ ମୁହଁକେ ଫୁସ୍କାଲା ଫୁଲାଲା ଲେଖେ କରଲା ଆଉ ପଛେ ଖାଏଲା। ଆଉ ହେନ୍ତା ଏ। ଏଇଟା ମୁଇଁ ଯାଉଛେଁ ଏଖେନ୍ ଇଟା ବାହାର୍ ଆଡ଼େ। ଆଉ ହେତ୍କି ନ। ହ୍ୟାଲୋ, ଆଉ ଜୟ ମା ଲକ୍ଷ୍ମୀ, ସମସ୍ତଙ୍କୁ ମୋର୍ ଜୁହାର। ଆଉ ମୁଇଁ ପୂଜା ପାଠ କରି ସାରିଦେଲିନ। ଆଉ ଏଖେନ୍ ମୁଇଁ ରନ୍ଧାବଢ଼ା କିଛି ନିହା କରେ, ଭୋଗ ନିହା, ମାନେ କିଛି ବି ରନ୍ଧାବଢ଼ା ନିହା କରେ, ଏଖେନ୍ ଷ୍ଟାର୍ଟ କରବି। ତ ମୁଇଁ ଟିକେ ଏଖେନ୍ ପାଏସ୍ ଟିକେ ବସେଇଦେବି। ଆଉ ଏଇଟା କିନି ମୁଇଁ ପାଏସ୍ ଲାଗି ବସେଇ ଦେଇଛେଁ। ପାଏନ୍ ବି ତପି ଗଲାନ। ଏଖେନ୍ ମୁଇଁ ନର୍ମାଲ୍ ଯେନ୍ତା ଘରେ ରାନ୍ଧସୁଁ ହେନ୍ତା ରାନ୍ଧବି। ଆଉ ଚାଉଲ୍କେ ମୁଇଁ କିଛି ଏନ୍ତା ଭଜା ଭୁଜି କେନ୍ତା କିଛି ନି କରେ। ତ ଏଇଟା ପାଏନ୍ ତପି ଗଲାନ, ଏଖେନ୍ ମୁଇଁ ଲଗାବି ଚାଉଲ୍। ଆଉ ଏଇଟା ପାଏନ୍ ତ ବଲକି ଗଲାନ, ଏଇଟା ମୁଇଁ ଏଖେନ୍ ଚାଉଲ୍କେ ଧୁଇ ଦେଇଛେଁ। ଆଉ ଏଇଟା ମୁଇଁ ଲଗେଇ ଦଉଛେଁ ଏଖେନ୍। ଆଉ ଏଇଟା ମୁଇଁ ପାଏସ୍ ବସେଇ ଦେଇଛେଁ। ଆଉ ଏଇଟା ମୁଇଁ ମଡ଼ା ପିଠା ବନାବାର୍ ଲାଗି, ସୁଜି ମଡ଼ା ପିଠା ବନାବାର୍ ଲାଗି ଏଇଟା ମୁଇଁ କରେଇ ବି ବସେଇ ଦେଇଛେଁ। ଆଉ ଏଥି ମୁଇଁ 2 ଗିଲାସ୍, ଏଟା ବଡ଼୍ ଗିଲାସ୍ରେ 2 ଗିଲାସ୍ ପାଏନ୍, ମାନେ 2.5 ଗିଲାସ୍ ପାଏନ୍ ଦେବି। 2.5 ଗିଲାସ୍ ପାଏନ୍। ଆଉ ଏଥି ଟିକେ ବାଗି ନୁନ୍ ଦେଇ ଦେଉଛେଁ। ନୁନ୍ ଟିକେ ଦେଇଦେଲେ କିନି ଭଲ୍ ଲାଗ୍ସି ପିଠାଟା। ଆଉ ଏଇଟା ମୁଇଁ ଅଧା କେଜି ସୁଜି ପିଠା ବନାବି, ତ ମୁଇଁ ଏନ୍ତା କପ୍ରେ ମୁଇଁ 2 କପ୍ ଚିନି ନଉଛେଁ। ତ ଏଇଟା ପୁରା ଫୁଟିଯିବା, ତାରପରେ ସୁଜିକେ ଘାଣ୍ଟମା। ଆଉ ଏଇଟା ଚିନି ପାଏନ୍ ସିଝିଗଲାନ, ଆଉ ଏଇଟା ମୁଇଁ ଏଖେନ୍ ଲଗାବି, ସୁଜିକେ ଘାଣ୍ଟମା ଏଖେନ୍। ତ ଏଇଟା ସୁଜି ପୁରା ସିଝିଗଲା, ଆଉ ଏଖେନ୍ ଏଇଟା ମୁଇଁ ଖାପି ଦେବି, ଯେନ୍ଟା ବି ଟିକେ ନି ସିଝିଥିବା ବେଲେ ସେଟା ସିଝିଯିବା। ଆଉ ପୁରା ଏନ୍ତା ଦେଖୁନ୍, ପୁରା ଢିଣାମୁଣା ହେଇଯାଇଛେ। ଆଉ ହେ ହିସାବରେ ପାଏନ୍ ଦେଲେ କିନି ଠିକ୍ ହେବା, କାଏଁ ଯେ ସୁଜି ଥି ପାଏନ୍ଟା ପିଇ ଦେସି। ତ ଏଇଟା ଏଖେନ୍ ମୁଇଁ ଖାପି ଦେବି। ଆଉ ଏଇଟା ମୁଇଁ ସେ ବନେଇଥିଲି ପାଏସ୍, ବସେଇଥିଲି ଯେ ଏଇଟା ହେଇଗଲାନ। ଏଇଟା ଦେଖୁନ୍, ପୁରା ଚାଉଲ୍ ପୁରା ସିଝିଗଲାନ ଏଇଟା। ଆଉ ଏଥି ଏଖେନ୍ ମୁଇଁ ଏଖେନ୍ ଚିନି ଲଗାବି ଏନ୍ତା କପ୍ରେ। 2 କପ୍ ଚିନି ଆଉ ସବୁ ଲଗାବ। ଏଇଟା ଗୁରସ୍, ଗୁରସ୍ଟା ମୁଇଁ ହେଇ ସାରିଲା ପରେ ଏଇଟା ଦଉଛେଁ। ଆଉ ଇଟା ପାଏସ୍ଟା ହେଇଗଲା, ଆଉ ଏଖେନ୍ ଏଥି ମୁଇଁ ଦେଇଦେବି ସେ କାଜୁ ଆଉ କିସମିସ୍କେ ଇଟା ମୁଇଁ ତେଲ୍ ଥି ଭାଜି ଦେଇଛେଁ, ଆଉ ଇଟା ନଡ଼ିଆ ସେ ପିଠା ଥି ଦେବି, ତ ଇଟା ମୁଇଁ ଥିସି ଦେଇ ଦେଇଛେଁ ଟିକେ। ଆଉ ଇଟା ସେ ପିଠା ଥି ନଡ଼ିଆ ପୁର୍ ଦେବି, ତ ଇଟା ମୁଇଁ ନଡ଼ିଆକେ ଦେଇ ଦେଇଛେଁ ଆଉ ଏଥି ଚିନି ଟିକେ ଦେଇଦେବି। ଏଟାକେ ମୁଇଁ ଭାଜିଦେବି ଟିକେ ବାଗିର୍, ତାର୍ ପାଏନ୍ଟା ମରବା ଯାକର୍। ଆଉ ଇଟା ନଡ଼ିଆ ଭଜା ହେଇଗଲା, ତାର୍ ପାଏନ୍ ବି ମରିଗଲା ଦେଖୁନ୍। ଆଉ ଏଖେନ୍ ବନାମା ପିଠା। ଏଇଟା ସୁଜିକେ ଘାଣ୍ଟି ସାରଲା ପରେ ଇଟା ଥଣ୍ଡା ହେଲା, ଇଟା ଟିକେ ପାଏନ୍ ଟିକେ ଦେଇକରି ଇଟା ମୁଇଁ ଚିଟକି ଦେଇଛେଁ। ଏନ୍ତା ଚିଟକି ଦେଲେ କିନି ନରମ୍ ହେସି, ଛାନଲା ବେଲେ ଫାଟେନି। ଆଉ ଇଟା ଗୋଲ୍ କରି ଦେଇଛେଁ ମୁଇଁ, ଆଉ ଏଇଠି ଏଖେନ୍ ସେ ପୁର୍କେ ଦେଇଦେବି। ବଡ଼େ ବଡ଼େ ବନାବି, ଫୁଲବା, ଛୋଟ ଛୋଟ ବନାଲେ କାନା ଫୁଲବା? ଆଉ ଏନ୍ତା କରି ମୁଇଁ ସବୁ ପିଠାକେ ଏଖେନ୍ ବନେଇଦେବି। ତ ଦେଖୁନ୍, କେତେ ବଢ଼ିଆ ହେଇଛେ ପିଠା, ସୁନ୍ଦର ଦିଶୁଛେ। ଆଉ ଏଇଟା ମୁଇଁ କଢ଼େଇ ଥି ତେଲ୍, ମାନେ ତେଲ୍ ବସେଇ ଦେଇଛେଁ। ଏଇଟା ତେଲ୍ ତପିଗଲାନ। ଏଖେନ୍ ଏଥି ମୁଇଁ ଲଗାବି ସେ ବନେଇଥିଲି ପିଠାକେ। ଏଟା ହେଇଗଲା ମଡ଼ା ପିଠା। ଆଉ ଏଟା ମୁଇଁ ସବୁ ପିଠା ବନେଇ ସାରିଦେଲି। ତ ଆଜି ଭିଡିଓଟା ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରିକରି ବତାବେ ଭିଡିଓଟା କେନ୍ତା ଲାଗଲା। ତ ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ବାଏ।